ଦୁଇ ଆଡ଼ୁ ବାଜସି। ସବୁଆଡ଼େ ବାଜବା କା? ହେଟା ମୁଇଁ ହଁ କହୁଛେଁ। ଏ, ଚୋଦୁ, ବଡ଼ କଥା। ହେଁ? ନା ଫେର୍ 30 ଟଙ୍କାର କୁସୁନା ପିଇ। ଆଉ କେତେ ପିଆଜି? ହେଲେ ମୁଇଁ ଦେବି। ହେଁ? 40 ଟଙ୍କା କେ ଦେଲା? ତୁମେ ବୁଝ। ଆଉ କେତେ ଦେବି? କେନ୍ତା ପିଇଲ ବୋଲେ ସୁଖ ଲାଗଲା। ହେଲେ ଫେର୍ କାଲ୍ କେନ୍ତା କରିଛି ଜାଣିଛୁ? ହଁ, ତ ରହ। ଏ, ମୋର୍ ଡେରିଆ ତେଲ ଗୁଡ଼ା ଲେଖିନି ଆନେ, ମୁଇଁ କହିଦେଉଛେଁ, ରହ। ହେଲେ ଏକ ପ୍ଲେଟ୍ ବହରାଲି ବୁକ। ବୁଝଲୁ? ମାଂସ। ମାଂସ। ଖାଇଲ ବୋଲେ କହୁଛ, ହଁ। ଆମକେ ଦେଲ। ବୋଲେ ସେନକେ ଫେର୍ ଦାରୁ ବୋତଲେ ନେଲି, ଉତ୍ତମ ଘରନୁ। ଆଉ କେତେ ଦେବି ବୋ ତାକେ? ଦାରୁ। କେତେ ଦେବି କହ? ଦେଖ, ଏଖେନ୍ ଲୁକୁଛେ ଶଲା। ଲୁକୁଛେ। ପୂଜା। ଏଇ, ମୁଇଁ ଲୁକୁଛେ। ହେ, ବୋ 50 ଟଙ୍କା ବାଲାନ୍ସ ଥିଲା, 100 ଟଙ୍କା ଦେଲା, 30 ଲେଖା ଉଖରା କଲେ। ହେଁ? ଉଖରାଲୁ, ମୁଲ୍ ବୋ ଘରନୁ କୁସୁନା ଆନଲି। କୁସୁନା ବି ଢେକର ଯେ ପାଇଲା କି ନି ପାଇ ଯେ ମୁଇଁ ଜାନି। ସବୁ ପିଇଛ ଖାଇଛ। ପିଇକେ ଦେଲା ଲଉଡ଼ା ଏ କୁସୁନା କି ଆଉ। ଟିକେ ବି ତ ଥିଲା ନା ବୋ। ଶଲା କଥା ଲାଗୁ ମନେ। ସବୁ ପିଇଛ। ହେଁ? ମୋର୍ ଜବାବ, ଜବାବ। ଆରେ ନିଅ ତ ନିଅ। ଦେଖିଲେ ବି ଥିବା। ବୋଲେ ଫେର୍ ମୋର୍ କାକି ଘନେ କୁକୁରା ଭାଜି କହିଥିଲି। ହେଟା ଫେର୍ ଏକ ପ୍ଲେଟ୍ ବହରାଲି, ଏକଲା ଖା ଲଉଡ଼ା କରି। ହଁ? ଯା କ୍ଲିୟର କରିଆ। ଚାଲ ବୋ, ଏ ପିଇମା। ନି ପିଏ ରେ ବୁଆ, ମକେ